ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବହୁତ ଭଲରେ ଅଛୁ। ତ ଚାଲୁନ୍ ଫିର୍ ନୂଆ ଗୋଟେ ଫ୍ରେଶ୍ ଭ୍ଲଗ୍ ଷ୍ଟାର୍ଟ କର୍ମା। ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗବା, please like, comment, share, subscribe କରିଦେବେ। ଆଉ ଦେଖ, ସକାଳୁ ସକାଳୁ ମୋର୍ କୁଞ୍ଚୁଡ଼ୁ ମା ଶୋଇଛେ, ନାଇଁ ଉଠବାର୍ ତାଲେ ସେ। ଆଉ ଯେହେତୁ ସଣ୍ଡେ ଥିଲା ନା, ମୁଇଁ ଘର ଘୁରା ବି ଟିକେ ଧୋଇଦେଲି, କାଏଁ କି ଇ ରଙ୍ଗୁଥିସି ନା ସବୁବେଲେ, ବେଲେ ଟିକେ ସଫା ସୁତର୍ ନାଇଁ କଲେ ମତେ ଭଲ୍ ନାଇଁ ଲାଗେ। ଦୁଇ ବାପ୍ ଝି ଯେତେବେଲେ ଶୋଇଥିଲେ ନା, ମୁଇଁ ଘରଟାକେ ଧୋଇ କରି ସଫା କରିଦେଇଥିଲି, ଫ୍ୟାନ୍ ଫୁନା ଲଗେଇଦେଲି, ଜଲ୍ଦି ଶୁଖିଯିବା ବୋଲିକରି। ଆଉ ସେ ତ ନାଇଁ ଉଠବାର୍ ତାଲେ, ସେତେବେଲେ ମୁଇଁ କାମ୍ କବାର୍ ସବୁ ଉସରେଇ ଦେସି କହେସି କହୁଁ ତ। ଆଉ ଛୁଆ ରଙ୍ଗୁଥିଲେ ଜାନିଥିବ, ସବୁଆଡ଼େ ଡଷ୍ଟ ଡୁସା ଥିବା, ତାର୍ ବଡି ସାରା ଲାଗ୍ବା। ବୋଇଲେ ସେତେବେଲେ ସେଟା ସଫା ସୁତର୍ କରିଦେସି ମୁଇଁ, ମାନେ 2 ଦିନେ 3 ଦିନେ ଧୁଇ ଧୁଆ ଟିକେ ଦେସି। ଆଉ ଏଟା ସାର୍କୁ ମୁଇଁ ସକାଳୁ ସକାଳୁ ମୁସିଙ୍ଗା ପତର୍ ଟିକେ ବନେଇ କରିଥିଲି। ମାନେ ଆଜି ଯେହେତୁ ରବିବାର ଥିଲା ନା, ମତେ ପକୁଡ଼ି ଛାନବାର୍କେ ଇଚ୍ଛା ଲାଗ୍ଲା। ଆଉ ନା ଅଏଲି ଜିନିଷ୍ ଟିକେ ଏଇଟା ବେଶୀ ନାଇଁ ବି ଖାଇବାର୍, ଆମେ ଆଗ ଅପେକ୍ଷା ଖାଇଦେଲେ ରେଗୁଲାର ବି ଖାଇଦେସୁଁ, ଆଉ ନାଇଁ ଖାଇଲେ ବିଲକୁଲ ବି ନାଇଁ ଖାଉଁ। ତ ପକୁଡ଼ିଟା ବହୁତ ଦିନୁ ଛାନମି ଛାନମି ଭାବୁଥିଲି, ବାକି କାଣା ହେସି ନା, ସକାଲୁ ନାସ୍ତା ଦେଖ, ଆମରଟା ପ୍ରାୟ ସ୍କିପ୍ କରିଦଉଛୁଁ, ଇହାଦେ ନାଇଁ ଖାଇବାର୍ ନା। ଯଦି କିଛି ମତେ ମାନେ ଭୋକ୍ ଭୁକା କରବା ବେଲେ ମୁଇଁ ଖାଇଦେସି, ନାଇଁ ହେଲେ ରୁଟି ଆଉ ମାନେ ତରକାରୀ, ପରଠା ତରକାରୀ, ପରଠା ସିମିଆ, ସେଇଟା ସବୁ ପଲେଇ ଯାଏସି। କାଏଁ କି ସାର୍ ଡାଇରେକ୍ଟ ଖାଇକି ଯିବେ ଯେନ୍, ମାନେ କଲେଜ୍ ଗଲା ଟାଇମ୍ରେ ସେଟା କିଛି ଥିସି ମୁଇଁ ଖାଇଦେସି। ସେଥିର ଲାଗି ନା ମାନେ ବହୁତ କମ୍ ଏଇଟା ସକାଲୁ ମର୍ଣ୍ଣିଂର ନାସ୍ତାଟା ଆମର୍ ରେଡ଼ି ହଉଛେ। ତ ଯେହେତୁ ରବିବାର ଥିଲା, ଏଇଟା ଟିକେ ମାନେ ନାସ୍ତା ଖାଇବାର୍କେ ଟାଇମ୍ ମିଲିଯିବା ଏକା କହେନି, ଆଉ ରବିବାର ତ ଟିକେ ବନେଇ ଦେସି ପକୁଡ଼ି। ଆଉ ଚାଉଲ୍ ବରା ତ ମୁଇଁ ଆଗରୁ ବନେଇଥିଲି, ବହୁତ ଆଗରୁ ଦିନେ। ଆଉ ପକୁଡ଼ିଟା ବହୁତ ଦିନ ନାଇଁ ବନେଇଥିଲି, କାଲି ଚାଲ ବନେଇଦେମା ଏକା କହେଲି ମୁଇଁ। ଆଉ ସନ୍ଧ୍ୟା ଟାଇମ୍ରେ ଏଇଟା ନା ସବୁ ଛାନି ଛୁନା କରି ଖାଇବାଟା ମୁସ୍କିଲ୍ ହେଇଯାଏସି, କାଏଁ କି ଇ ପୁରା ଲେଟ୍ରେ ଶୁଇସି, ଯେହେତୁ ମାନେ ଲେଟ୍ରେ ହିଁ ଉଠ୍ସି। ସନ୍ଧ୍ୟା ଟାଇମ୍ରେ ଉଠବା ବେଲେ ତାହାକେ ଟିକେ ତଲକେ ବୁଲି ବୁଲା ନେବ ବେଲେ ଟାଇମ୍ ନାଇଁ ମିଲେ। ଯଦି ତାର୍ ବାପା ସାଙ୍ଗେ କେନ୍ ଦିନ ବୁଲି ପଲେଇ ଯିବା ଫିଲ୍ଡ ଆଡ଼େ ତ ଟାଇମ୍ ମିଲି ଯାଏସି। ବାକି ଯେନ୍ ଦିନ ନାଇଁ ଯାଏ ନା, ନିଜେ ଉଠବ, ଇତାକେ ଫେନ୍ ସନ୍ଧ୍ୟା ଟାଇମ୍ର ଖାନା କାଣା ଗୁଟେ ଖୁଆବି, ତାପରେ ତଲକେ ଟିକେ ବୁଲେଇ ନେବି। ସବୁଦିନ ତ ବୁଲେଇ ନାଇଁ ଯାଉଁ, ଟାଇମ୍ ଦେଖିକିନା ଯାଏସୁଁ। ଯେନ୍ ଦିନ ଟାଇମ୍ ମିଲବା, ମାନେ ବେଶୀ ଟିକେ ଟାଇମ୍ ଅଛି, ଜଲ୍ଦି ଟିକେ ଉଠିଛେ ବେଲେ, ସେଇଦିନ ଏକା ଯାଏସୁଁ କହୁଁ ତ। ବେଲେ ମାନେ ସନ୍ଧ୍ୟା ଟାଇମ୍ରେ ହେନ୍ତା କିଛି ବନାବାର୍କେ ଟିକେ ଟାଇମ୍ ନାଇଁ ମିଲେ। ଆର୍ ସାର୍ ଆସ୍ବେ ବେଲେ ଦେଖ, ଯଦି ସନ୍ଧ୍ୟାର ନାସ୍ତାଟା 7:30 କି 7 ବଜେ କରବ ବେଲେ, ଭାତ୍ ଆର୍ 9 ବଜେ କାଣା ଖାଏବ? 6:30 କି 7, 7 ବଜେ ତକ୍ ଓକେ ଅଛେ, 7 ପ୍ଲସ୍ ହେଇଗଲେ ଟିକେ ଭଲ୍ ନାଇଁ ଲାଗେ ନା କରବାର୍କେ ବେଲେ, ସେଥିର ଲାଗି ବି ମାନେ ନାଇଁ ହୁଏ କରି କହୁଁ ତ। ତ ସେଥିର ଲାଗି ହିଁ ରବିବାର ଦିନ କିଛି ଗୁଟେ ସ୍ପେଶାଲ୍ ଆମର୍ ହେଇଯାଏସି, ଯଦି ସାର୍ କହେବେ ବେଲେ। ଆଉ ସେ ଯଦି ବାହାରକେ ଯିବାର୍ ଥିବା କି କୌଣସି ଭୋଜି ଭୁଜା ଯିବାର୍ ଥିଲେ ବି ସେଟା ନାଇଁ ହୋଇପାରେ ସ୍ପେଶାଲ୍। ତ ଇଟା ବନଉଥିଲି ମୁଇଁ ପକୁଡ଼ି। ଆର୍ ପକୁଡ଼ିରେ ନା ମୁସିଙ୍ଗା ପତର୍ ଦେଲେ ଭଲ୍ ଲାଗ୍ସି। ଆପଣମାନେ ଦେସନ୍ କି ନାଇଁ ଯେ, ମୁଇଁ ତ ନାଇଁ ଦେଉଥାଇ, ବାକି ମୋର୍ ଶାଶୁଘରେ ଟିକେ ଦେଖିଥିଲି। ତ ଦେଲେ ଭଲ୍ ଲାଗ୍ସି ବୋଲିକରି ସେଥିର ଲାଗି ମୁଇଁ ବି ଟିକେ ଦେନି, ବାକି ଭଲ୍ ଲାଗ୍ସି। ଆଉ କାଣା ନା ବହୁତ ଦିନ ପକୁଡ଼ି ନାଇଁ ଛାନିଥି, ତ ପହେଲା ତ ଯେନ୍ ଛାନି ସାରିଲି, ପହେଲା ତ ନିଆଁ ମାନେ ଅଗ୍ନି ଦେବତାକେ ଟିକେ ଦେଲି। ତାପରେ ମୁଇଁ ଗୁଟେ ଟେଷ୍ଟ କଲି, ମାନେ କେନ୍ତା ମାନେ ନାଇଁ ଜାନ, କ୍ରିସ୍ପି ନାଇଁ ଟିକେ ବନିଥିଲେ ଭଲ୍ ନାଇଁ ଲାଗେ ନା ପକୁଡ଼ି, ଆଉ ଗୁଟେ ଟିକେ ଟାଣ୍ ଥିବା ଭଲ୍ ନାଇଁ ଲାଗେ। ସେତେବେଳେ ମୁଇଁ ଟିକେ ଟେଷ୍ଟ କଲି, ମାନେ ସୋଢ଼ା ତ ଆଡ଼୍ କରିଥିଲି, ବାକି ସୋଢ଼ା ଠିକ୍ ହିସାବେ ଲାଗିଛି କି ନାଇଁ ବୋଲି ଟିକେ ଟେଷ୍ଟ କରୁଥିଲି ସେଟା। ଆର୍ ଆମର୍ ସାର୍ ନେଇଯାଇଥିଲେ, ଗୋରସ୍ ନେଇଯାଇଥିଲେ ସେ ଦୁକାନ୍ ଆଡ଼େ। ଆଉ ସଣ୍ଡେ ଦିନ କାଣା ନା ଆମର୍ କପଡ଼ା କୁପଡ଼ି ସବୁ ସଫା ସୁତର୍ କରବାର୍ ଥିସି, ସେ ଦିନଟା ଏଖା ଫୁରସତ୍ ଟିକେ ମିଲସି ନା, ସାର୍ ଯେହେତୁ ଘରେ ଥିସନ୍, ବେଲେ ଏ ଦିନଟା ହିଁ ମତେ ଟିକେ ଫ୍ରି ଲାଗ୍ସି। ଯଦି କାହିଁ ନାଇଁ ଯିବି, ସେ ଘରେ ଯଦି ଥିବି କହୁଁ ତ। ଆଉ ସେ ଶୁଇଥିଲା, ସେଥିର ଲାଗି ସାର୍ ବି ଆମର୍ ଗୁରସ୍ ନେଇ ପଲାଲେ। ଆଉ ଏଟା ଜଲ୍ଦି ଜଲ୍ଦି ମୁଇଁ ଟିକେ ରେଡ଼ି କରୁଛେଁ, କାଏଁ କି ଏଇ ଦିନଟା ହେଲେ ଠିକ୍ ଟାଇମ୍ରେ ଖାଏମା ବୋଲି ମୁଇଁ ଭାବସିଁ, ରବିବାର ଦିନଟା କହୁଁ ତ, କାଏଁ କି ବାକି ଦିନ ମାନଙ୍କୁ ଦେଖ, ମାନେ ମୁଇଁ ଖାଲି କେତେବେଲେ କାମ୍ ସାରମି ବୋଲୁଥିସି, କାଏଁ କି ସାର୍ ଯଦି ପଲାବେ ଆମର୍ 10ଟାରେ କଲେଜ୍, ଆଉ ସେନୁ ସିଆଡ଼କେ ଟିକେ ଛୁଆ କାହାକୁ ନାଇଁ ଦେଖିଲେ ସେ ନାଇଁ ରହେ, ଇଆଡ଼େ ସିଆଡ଼େ ଇଆଡ଼େ ସିଆଡ଼େ ହଉଥିବା, କେରକାର କେରକାର କରୁଥିବା। ବେଲେ ସେଟା ବି ନା ମୁଇଁ ଗାଧି କରି ଆଇବି ଆର୍ ଡାଇରେକ୍ଟ ନାସ୍ତା କରସି। ମାନେ ଦେଖ, ମାନେ 7 ବଜେନୁ ଉଠବି ଯେ ସିଧା 9, 9:30 ବଜେ, 9 ବଜେ ତ ନାଇଁ, 9:30 ପ୍ଲସ୍ ହେଲେ ଯାଇକି ନାସ୍ତା କରସି। ବେଲେ ସେତେବେଳେ ଏଇ ଦିନଟା ହେଲେ ଭଲସେ ନାସ୍ତା କରମି ବୋଲିକରି ସବୁ ମୁଇଁ ଟିକେ ଜଲ୍ଦି ଜଲ୍ଦି ରେଡ଼ି କରସି। ଫିର୍ ବି ସେ ଆମର୍ ସାର୍ ଗୁନ୍ଦଲେଇ ହଉଥିବେ ଯେ ନାଇଁ କହ, ସେ ତାଙ୍କର୍ ଲାଗି ହିଁ ଲେଟ୍ ହେଇଯାଏସି କହୁଁ ତ। ତାପରେ ଏଇଟା ପକୋଡ଼ି ପକୁଡ଼ା କରିକିନା ନା, ସବୁଦିନ ତ ଅଗୁଧୁଆ ରାନ୍ଧୁଛେଁ, ଆଜି ଯାଏସିଁ ଗାଧି ଗୁଧା କରି ରାନ୍ଧମି ଭାବଲି। ଅଗୁଧା ରାନ୍ଧବାର୍କେ ମତେ ପଡ଼୍ସି କହୁଁ ତ, ଯଦି ଗାଧି କରି ରାନ୍ଧି ବସ୍ମି ନା, ମତେ ଟାଇମ୍ ହିଁ ନାଇଁ ମିଲେ, ଆର୍ ଠିକ୍ ଟାଇମ୍ରେ ସବୁ ଜିନିଷ୍ ମୁଇଁ ରେଡ଼ି କରି ବି ନାଇଁ ପାରେ। ସେଥିର ଲାଗି ନା ନାଇଁ ଗାଧି କରି ଯେତେ ପାରସି ରାନ୍ଧି ରୁନ୍ଧା ଦେସି, ଆଉ ଯେତେ ଖାଇକି ଯିବି ତାପରେ କହୁଁ ତ, ଆଉ ବାକିଟା ମୁଇଁ ପରେ ଏକା ମାନେ ରନ୍ଧା ବଢ଼ା କରସି। ଏଇଟା ରବିବାର ଥିଲା ବେଲେ ଗାଧି ଗୁଧା ଦେଲି, ଆଉ ଦୁଇ ବାପ୍ ଝି ଖେଲୁଥିଲେ ବାହାରେ। ଆଉ ସାର୍ ଆମର୍ କହିଲେ ଆଜି କିଛି ମାନେ ଆଇଁଷ ତ ହେସି ଆମର୍, ଜାନିଛନ୍ ଆପଣମାନେ, ସଣ୍ଡେରେ। ତ ସେ କହିଲେ ମାଛ କି ମାନେ ଚିକେନ୍ ଚୁକନା, ମଟନ୍ ମୁଟନା କାଣା ଆନମା କା କହିଲେ। ବାକି କାଣା ନା ମତେ ଟିକେ ସକାଳ ଟାଇମ୍ରେ ଚିକେନ୍ ମଟନ୍ ଟିକେ ଭଲ୍ ନା ଲାଗେ ଖାଇବାର୍ କେ। ନାଇଟ୍ରେ ଯେନ୍ତା ଗୁଟେ ଭଲ୍ ଲାଗ୍ସି ନା, ସକାଳ ଟାଇମ୍ରେ ଟିକେ ଭଲ୍ ନା ଲାଗେ। ତ ମୁଇଁ କହିଲି କି ଥୋ, ଆନଲେ ରାତି ହିଁ ଆନବ। କହିଲି ଯେ ରାତି ଖାଇ ହେବା କି ନି ଯେ କିଏ ଆନି, ମାନେ ପାଖେ ଗୁଟେ ଜାଗାନୁ ଆମର୍ ଦୋଲ ପୂର୍ଣ୍ଣିମା ହଉଥିଲା, ତ ସେଠାନିକେ ଦେଖି ଯିମା ବୋଲି କହିଲେ ସାର୍। ମାନେ ସାର୍ ତ ହେନ୍ତି ବି କହେସନ୍ ସବୁନିକେ ଯିମା ବୋଲିକରି, ବାକି ନେଲା ବେଲେ ନାଇଁ ହିଁ ଯାଉଁ ଆମେ, ମାନେ କ୍ୟାନସେଲ୍ ହେଇଯାଏସି ଆମର୍ ଯିବା ବେଲେ। ମୁଇଁ ସୋର୍ ନାଇଁ ଥାଏ, ଇଏ କହୁଛନ୍ ସେ ନେବେ କି ନି ଯିବେ କି ଜାନିଛି କହିଲି ମୁଇଁ। ଆଉ ସେଥିର୍ ଲାଗି ନାଇଁ, ନାଇଟ୍ରେ ଯଦି ହେବା ବେଲେ ଆନବ, ନାଇହେଲେ ଥିବା ମୁଇଁ କହିଲି। ଏଟା ଅଣ୍ଡା ଥିଲା ବେଲେ ଚାଲ ଆଜି ଅଣ୍ଡା ତରକାରୀ ଟିକେ ବନେଇ ଦେମା କହିଲି। ଆଉ ଅଣ୍ଡା କିନା ଏନ୍ତା କରି ତ ମାନେ ଭଲ୍ ଲାଗ୍ସି ନା ସିଝେଇ କରି ଖାଇଲେ। ଆର୍ ଏନ୍ତି କରି ଯଦି ସିଝେଇ କରି ଖାଲି ଭାଜି କରି ଦେବ ବି ନା ଭଲ୍ ଲାଗ୍ସି। ଆଉ ସେଟା ଯେନ୍ ନାଇଁ କେଁ, ମାନେ ମୁଇଁ ସେ ଜରିରେ ଯେନ୍ ସିଝେଇଥିଲି ସେଟା ଥିଲା ଅଟା ଜରି, ତାହାକେ ହାଫ୍ କାଟିକିନା ସେ ଅଟା ଜରିରେ ଅଣ୍ଡା ମାନେ ଭାଙ୍ଗିକି ରଖିଦେଲି। ତାପରେ ସେଥିରେ ଚିଲି ଫ୍ଲେକ୍ସ ଦେଇଦେଲି ଆଉ ନୁନ୍ ଟିକେ ଦେଇଦେଲି। ଯଦି ନୁନ୍ ନାଇଁ ଦେବ ବେଲେ କାଣା କି ଅଣ୍ଡାର ମଝିକେ ଟିକେ ସିଠା ସିଠା ଲାଗ୍ଲା ବାଗିର୍ ଲାଗ୍ସି, ଆର୍ ନୁନ୍ ଟିକେ ପକେଇଦେବ ବେଲେ ନା ଭଲ୍ ଲାଗ୍ସି। ଆଉ ଚିଲି ଫ୍ଲେକ୍ସ ଆର୍ ନୁନ୍ ଦେଇକିନା ଭଲସେ ଗୁଲେଇକିନା ଜରିକେ ଉପରୁ ସିଲେଇ ମାରଲା ବାଗିର୍ କରିକିନା ହିଁ ସେଟା ମୁଇଁ ସିଝେଇ ଦେଇଥିଲି କହୁନ୍ ତ। ଏନ୍ତା କରିନା ମାନେ ପିସ୍ ପିସ୍ କରି କାଟିଲେ ମାନେ ବେଶୀ ବଢ଼ିଆ ହେସି ବାଗିର୍ ମତେ ଲାଗ୍ସି, ପୁରା ପନିର୍ ଷ୍ଟାଇଲ୍ରେ। ଆଉ ଯଦି ଏନ୍ତି କରି ମୁଇଁ ସିଝେଇ ଦେବି ଆର୍ କାଟିକିନା ତେଲ୍ରେ ବି ଭାଜି ଦେଲେ ନା ଆମର୍ ସାର୍ ଭଲ୍ ଲାଗ୍ସି କହେସନ୍, ଆର୍ ଏନ୍ତି କରି ବି ଭାଜିଲେ ଭଲ୍ ଲାଗ୍ସି କହେସନ୍। ସେନ୍ତି କରି ବି ଆମେ ଖାଇଦେସୁଁ କହୁନ୍ ତ। ପିସ୍ ପିସ୍ କରି କାଟିଦେବ, ତେଲ୍ରେ ଭାଜିଦେବ, ଜଷ୍ଟ ହଲ୍ଦି ଟିକେ ଦେବ, ଆଇଦର୍ ମିର୍ଚା ତ ହେନ୍ତି ବି ଚିଲି ଫ୍ଲେକ୍ସ ପକେଇ ଦେସି, ଯେହେତୁ ମିର୍ଚା ଗୁଣ୍ଡ ନାଇଁ ଦେଲେ ବି ଚଲବା, ବାକି ଯେନ୍ ମାନେ ରାଗ୍ ଖାଇବେ ନା ଦେଇପାରବେ। ଆର୍ ଅଏଲ୍ରେ ଭାଜି କରି ଖାଇଲେ ବେଶୀ ଭଲ୍ ଲାଗ୍ସି। ତ ସେନ୍ତି କରବ କେଁ କହିଲେ ଯେ ନାଇଁ, ଆଜି ଟିକେ ତରକାରୀ ଟିକେ ବନାମି କହିନି, କେନ୍ କି ମତେ ସିମଲା ମିର୍ଚା ଖାଇବାର୍କେ ବହୁତ ପସନ୍ଦ ଲାଗ୍ସି। ସିମଲା ମିର୍ଚା ବହୁତ ଟି ରହିଯାଇଥିଲା ବି, ଆର୍ ଆମର୍ ସାର୍ ପସନ୍ଦ ନାଇଁ କରନ୍ ସିମଲା ମିର୍ଚା ଖାଇବାର୍କେ। ଯଦି କେନ୍ತಿ ସିମଲା ମିର୍ଚା ଦେବ ବୋଲେ ସେ ଖାଇବେ, କ୍ୟାପ୍ସିକମ୍ ଯେନ୍ଟା କି କେନ୍ତି ଗୁଟେ ଲଗେଇ କରି ଯଦି ଦେବ ବୋଲେ ଖାଇବେ। ଆର୍ ବାକି ଏକ୍ସଟ୍ରା ଯଦି କ୍ୟାପ୍ସିକମ୍, ପିଆଜ ଆରୁ ଟମାଟର୍କେ ଭାଜବ ବୋଲେ ସେ ପସନ୍ଦ ନାଇଁ କରସନ୍, ଖାଏସନ୍। ବାକି ମତେ ବହୁତ ଭଲ୍ ଲାଗ୍ସି ନା, ମୁଇଁ ସେନ୍ତି କରି ଭାଜ୍ସି ବୋଲେ ସେ ଖାଏସନ୍। ବାକି କିନି ଯେନ୍ ଦିନ ଆଉ କେବେ ଗୁଟେ ନେକ୍ସଟ ବନାମି ବୋଲି ଭାବବ ବୋଲେ ସିମଲା ମିର୍ଚା ଯଦି ବାହାର କରିଥିବି ଦେଖିପାଇବେ, ସେ କହେବେ କି ଫେନ୍ ଆଜି ସେଟା ବନାବ କି, ଖାଲି ମିର୍ଚା ଖାଇବାର୍କେ ଦଉଥ କହେସନ୍। ବାକି ମତେ ଭଲ୍ ଲାଗ୍ସି ବୋଲେ ମୁଇଁ ବନେଇ ଦେସି। ମୁଇଁ ଯେହେତୁ ଏତେ ମିର୍ଚା ରହିଛେ କାଁ କର୍ମି ବୋଇଲେ, ଆଉ ଏବେ ତ ଜାନିଛନ୍ ଗ୍ରୀନ୍ ମଟର୍ କେତେ ମିଲୁଛେ ଯେ ସଫିସିଏଣ୍ଟ ନା, ବୋଇଲେ ତରକାରୀ ହିଁ ବନେଇ ଦେସି ଆଜି କହିନି, କେନ୍ କି ଯେହେତୁ ରବିବାର ଏ, ସେଥିର ଲାଗି ହିଁ ବନେଇ ଦେସି କହିଲି। ଅଲମୋଷ୍ଟ ଡାଲଟା ମୋର୍ ରେଡ଼ି ହେଇଯାଇଥିଲା ନ, ଆଉ ଅଣ୍ଡା ତରକାରୀ ମୁଇଁ କେନ୍ତି କରି ବନଉଛେଁ ଆପଣମାନଙ୍କୁ ବତଉଛେଁ, ଦେଖୁନ୍। ଦେଖ, ଫାଷ୍ଟ ତ ମୁଇଁ ଅଣ୍ଡାକେ ମାନେ ଜରିରେ ସିଝେଇ ଦେଲି, କେନ୍ କି ଏନ୍ତି କରି ଯଦି ସିଝାବ ନା ପୁରା ପନିର ଭଳିଆ ପିସ୍ ପିସ୍ କରି ବଢ଼ିଆ କାଟି ହେଇଯାଏସି। ଆଉ ବେସିକାଲି ଅଟା ଜରି ହଉ କି ମାନେ କୁରକୁରି ଜରି ହଉ, ମାନେ ନାଇଁ 5 ଟଙ୍କା କୁରକୁରି ଚିପ୍ସ ମାନେ ମିଲସି, ସେ ଜରି ମାନଙ୍କୁ ବି ଧୁଇକିନା ସଫା କରିଦେଲ, ଆଉ ସେଥି ଭରିକିନା ମାନେ ନିଆଁରେ ଦେଖିଦେଲେ ତ ସିଲେଇ ଟାଇପ୍ର ହେଇଯିବା, ନିଆଁରେ ଟିକେ ଦେଖିଦେବ ବୋଇଲେ ମୁଡ଼ିକି। ତ ସେନ୍ତି କଲେ ନା ପିସ୍ ପିସ୍ କାଟ୍ଲା ବେଲେ ବଢ଼ିଆ ଦେଖାଯାଏସି ତାର୍। ଆଉ ମାନେ ଆମର୍ ନର୍ମାଲ୍ ଜରି ତ ଦେଲେ ଟିକେ, ନାଇଁ କେଁ, ମାନେ ଆମର୍ ଚିନି ଜରି ମାନେ ଯେନ୍ ଆଏସି ମାର୍କେଟ୍ ନୁ, ସେନ୍ତା ଜରି ତ ଦେଲେ ଟିକେ ସେପ୍ ଟିକେ ନାଇଁ ହୁଏ, ଟିକେ ଅଲଗା ଅଲଗା ହେଇଯାଏସି କହୁନ୍ ତ। ସେଥିର ଲାଗି ବୋଲିକରି ମାନେ ଏନ୍ତା ଜରି ଯଦି ଅଛେ ଆରାମସେ ଆପଣମାନେ ମାନେ ଭରିକି ସିଝେଇ ପାରବେ। ତ ସେଟା ତ କରିଦେଲି। ଆଉ ସେଟା ଭାଜି ସାରିଲା ପରେ ସିମଲା ମିର୍ଚା ବି ଭାଜିଦେଲି କହୁନ୍ ତ ତେଲରେ। ତାପରେ ମୁଇଁ ଦେଇଦେମି ପିଆଜ, ମାନେ ବହୁତ ଛୋଟ ଛୋଟ କରି କାଟିଛେଁ, ଦେଖୁନ୍, ପୁରା ଛୋଟ ଛୋଟ ପିସ୍ କରି କାଟିଛେଁ। ଛୋଟ ଛୋଟ ପିସ୍ କରି କାଟିଲେ ନା କାଣା ହେସି ନା ଏତେ ବଢ଼ିଆ ହେସି। ଆର୍ ଯଦି ଆପଣମାନେ ଚାହିଁବେ ପିଆଜକେ ଗ୍ରାଇଣ୍ଡିଙ୍ଗ କରି କରି ବି ଦେଇପାରବେ। ବାକି ମୁଇଁ ପିଆଜ ମୋର୍ ଯେହେତୁ ଅଲମୋଷ୍ଟ ଆଗରୁ ମୁଇଁ ମସଲା ବାଟିକି ରଖିଥିସି, ସେଥି ତ ପିଆଜ ଆଡ଼୍ କରିଥିସି, ବୋଇଲେ ସେତେବେଳେ ଆଉ ମାନେ କୌଣସି ସବଜି ରାନ୍ଧିଲେ ମୁଇଁ ମସଲା ଥରକେ ଥର, ଥରକେ ଥର ନାଇଁ ବାଟେ। ମାନେ 4-5 ଦିନର ମସଲା ବାଟିକିନା ଷ୍ଟୋର୍ କରି କରି ଫ୍ରିଜରେ ରଖିଦେଇଥିସି ମୁଇଁ। ଆଉ ଛୁଆ ଶୁଇଥିବା ସବୁବେଲେ ତ ସେ ନାଇଁ ଶୁଇଥିବା ବେଲେ ମାନେ ନାଇଁ ଅଚାନକ ମସଲା ଦରକାର ବି ପଡ଼ବା, ବାଟବାର୍‌କେ ପଡ଼ଲେ ଛୁଆ ଫେନ୍ ଉଠି ପଡ଼ବା। ସେଥିର ଲାଗି ହିଁ ମାନେ ମସଲା ବାଟି କରି 2-3 ଦିନଟା, 2-3 ଦିନ ତ ନାଇଁ, 4-5 ଦିନ ସିଓର ପଲାସି ମୋର୍, ଗୁଟେ ୱିକ୍ ବି ପଲି ଯାଏସି, ମାନେ ବେଶୀ ମସଲା ସାମାନ ଯଦି ନାଇଁ ଖାଏବ ବୋଇଲେ। ତ ତାପରେ ମୁଇଁ ଦେଇଦେନି ଟମାଟର, ମାନେ ପାତଲଘଣ୍ଟାକେ ବି ବହୁତ ଛୋଟ ଛୋଟ କରି କାଟିଦେନି କହୁନ୍ ତ। ଆଉ ରେଡ୍ ଚିଲି ପାଉଡ଼ରରେ କାଣା ନା କଲର୍ ଟିକେ ବଢ଼ିଆ ଆସ୍ବା ବୋଲି ଦେଇଦେନି। ଆର୍ ହଳଦୀ ଟିକେ ଦେଇକିନା ଏତିକି ଭଲସେ ଟିକେ ମିକ୍ସ କରିଦେମି। ଆଉ ବଟା ମସଲା ତ ମୁଇଁ ଦେସି, ଗୁଣ୍ଡ ମସଲା ଆମର୍ ଏତେ ୟୁଜ୍ ନାଇଁ କରେ ମୁଇଁ। ମାନେ ଗୁଣ୍ଡ ମସଲା ଦେସି ଅବଶ୍ୟ ଦେସି, ବାକି କମ୍ କମ୍ ଦେସି, ମାନେ ତାର୍ ଫ୍ଲେଭର୍ ଲାଗି ଭଲ୍ ଆସ୍ବା ବୋଲି, ତାର୍ ଟେଷ୍ଟ ଟିକେ, ସେଥିର ଲାଗି ଗୁଣ୍ଡ ମସଲା ଟିକେ ଟିକେ ଦେଇଦେସି ମୁଇଁ, ନାଇହେଲେ ବଟା ମସଲା ମୋର୍ ସବୁଥି ଏକା ୟୁଜ୍ ହେସି। ତ ମସଲାକେ ଟିକେ ଭଲସେ ଭାଜିକି ଗ୍ରୀନ୍ ମଟରଟା ମୁଇଁ ନାଇଁ ସିଝେଇ କହୁନ୍ ତ, ମଟରଟା ଯେନ୍ଟା, ଏଟା ସିଝବାର୍କେ ଟାଇମ୍ ଯେହେତୁ ନାଇଁ ଲାଗି, ସେଥିର ଲାଗି ମୁଇଁ ମଟରଟା ନାଇଁ ସିଝେଇନ। ଆଉ ସେଟା ଜଲ୍ଦି ବି ହେଇଯାଏସି କହୁନ୍ ତ, ମସଲାରେ ପକେଇଦେଲେ ସେଟା ଆରାମସେ ସିଝିଯିବା। ଆଉ ଆମର୍ ନିନି ଫିଲହାଲ ସେ ଶୁଇଛେ, ମାନେ ଉଠଲା, ସେ ଉଠଲା ଆଉ ଖେଲି ଖୁଲା ସାରିଲା। ମୁଇଁ ଗାଧି କରି ଆସ୍ଲି ବଏଲେ ତାକେ ଖୁଏଇ ଖୁଆ ଦେନି ପରେ ସେ ଫିର୍ ଶୁଇ ପଡ଼ଲା ବଏଲେ ସେ ଶୁଇଛେ। ସେ ଶୁଇଥିବା ତ ଆରାମସେ କାମଟା ସାରିଦେଲେ ସେ ଉଠଲେ ଡାଇରେକ୍ଟ ତାକେ ଗୁଧାବି, ଫେନ୍ ଖୁଆବି, ଟିକେ ଫେନ୍ ଖେଲବା। ଏନ୍ତି ବି ତ ବେଲାକେ ନାଇଁ ଶୁଇବାର୍ ମୋର୍ ଛୁଆଟା, କାଁ କରବେ କହୁନ୍। ଆଉ ଏଟା ମସଲାରେ ଦେଖ, ଯଦି ମଟରଟା ଦେଇଦେବ ନା, ଆରାମସେ ସିଝି ଯାଏସି। ଆଉ ଇତାର୍ ଉପରେ ନୁନ୍ ଏଥିର ଲାଗି ଦେଲି କି କାଏଁ ଯେ କି ଜଲ୍ଦି ସିଝି ପାରବା କହୁନ୍ ତ। ଆଉ ଆଗରୁ ତ ମୁଇଁ ଅଣ୍ଡାରେ ଯେହେତୁ ନୁନ୍ ଦେଇଛେଁ, ଟିକେ କମ୍ ନୁନ୍ ପକେଇଛେଁ କହୁନ୍ ତ। ମାନେ ସିମଲା ମିର୍ଚା ଆଉ ମାନେ ଆମର୍ ମସଲାରେ ଯେତେ ଲାଗ୍ବା ସେଥିରେ ହିଁ। ଆଉ ଏଟା ଦେଇଦେଲି ମାନେ ସବଜି ମସଲା ଟିକେ, ସାମ୍ବର ମସଲା ଟିକେ, ଆଉ ମିଟ୍ ମସଲା ବି ଟିକେ ବି ଦେଇଦେସି ମୁଇଁ। ମାନେ ସବୁ ଟିକେ ଟିକେ ଦେସି, ବେଶୀ ତ ଆଡ଼୍ ନାଇଁ କରେ, ସବୁ ଟିକେ ଟିକେ ଦେସି, ଯଦି ଦୁଇ ତିନିଟା ମସଲା ଆଡ଼୍ କରବାର୍ ଥିବା। ତ ବସ୍ ଏଟାକେ ଟିକେ କଭର୍ କରିକିନା ରଖିଦେବି ସବୁ ମିକ୍ସ କରିକିନା। ଏଟା ସିଝିଯିବା, ଅଲମୋଷ୍ଟ ସିଝିଯିବା। ବାକି ଚନାଟା ଯେହେତୁ କଞ୍ଚା ଚନା ଦେଇଛେ ନା, ସେଥିର ଲାଗି ଟିକେ ଏଟାକେ କଭର୍ କରି ରଖିଦେଲେ କାଣା କି ମସଲାଟା ଭଲସେ ମିକ୍ସ ହେଇପାରବା କହୁନ୍ ତ। ଆଉ ଦେଖ, ପୁରା ପନିର ଭଳିଆ ଦେଖାଯାଉଛେ ନା। ପନିର ମସଲା ବି ଟିକେ ମୁଇଁ ଆଡ଼୍ କରିଦେଇଛେଁ ଏଥି, କାଏଁ ଯେ କି ପନିରର ବି ଟେଷ୍ଟ ଟିକେ ଆସ୍ବା ବୋଲିକି। ତ ଏଟାକେ ଜଷ୍ଟ କଭର୍ କରିକି ଟିକେ ରଖିଦେସି ମୁଇଁ। ପାପି, ଗୁଟେ ଦେଇଦିଅ ମାମା। ତୁମେ ଉଠି ପଡ଼ଲ? ମୁଇଁ ରାନ୍ଧି ନାଇଁ ସାରବାର୍ ତାହେଲେ ଉଠି ପଡ଼ଲ ମାମା। ହସି ଦିଅ ଟିକେ। ହେ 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 କହିଦିଅ ମାମା। ଏକ୍ଚୁଆଲି ସେ ଶୁଇଥିଲା ତ ମୁଇଁ ଜଲ୍ଦି ରାନ୍ଧିଦେମି କେଁ ବନି ଯେ। କଣ ମାମା, ରାନ୍ଧି ବି ନାଇଁ ସାରି ଆର୍ ଉଠି ପଡ଼ଲା। ନିଦ ଅଛି ତାହେଲେ ମାମା? ଆଉ ନା କଭର୍ କରିକି ରଖିଲେ କାଣା ହେସି କି ମସଲାଟା ଆମର୍ ଯେନ୍ ଥିବା ସେଟା ଭଲସେ ମିଶି ପାରବା। ଟିକେ ଲୋ ଫ୍ଲେମ୍ କରିଦେବା, କଭର୍ କରି ରଖିଦେଲେ ମସଲାଟା ଆରାମସେ ଟିକେ ମିଶି ପାରବା ଆର୍ କଞ୍ଚା ସ୍ମେଲଟା ବି ନାଇଁ ଆସେ। ଗୁଟେ ଗୁଟେ ମସଲା ଯଦି ଭଲସେ ଭାଜି ନାଇଁ ହେଇଥିବା ଦେଖବ ନା, ଟେଷ୍ଟ ବି ନାଇଁ ଲାଗେ ଆର୍ କଞ୍ଚା କଞ୍ଚା ଟିକେ ଲାଗୁଥିସି, କଞ୍ଚା କଞ୍ଚା ସ୍ମେଲ ବି ଟିକେ ଆସୁଥିସି। ତ ବସ୍ ମସଲାଟା ବି ଆମର୍ ଭଲସେ ମିଶିଗଲା। ତାପରେ ପାଏନ୍ ଦେଇଦେମି, କାଏଁ ଯେ କି ଟିକେ ମତେ ହଲିଆଟା ଏତେ ମତେ ଖାଇବାର୍କେ ପସନ୍ଦ ନାଇଁ ଲାଗେ, ତ ପାଣି ଟିକେ ଦେଇଦେଲେ ନା କାଣା ହେବା ନା, ଅଣ୍ଡାରେ କେତେଟା ପାଣି ଡ୍ରପ୍ କରିଦେବା, ତାପରେ ଏଇଟା ବହଲିଆ ଅଲମୋଷ୍ଟ ହେଇଯିବା। ଆଲୁ ଉଲା ମୁଇଁ ଯେହେତୁ ଆଡ଼୍ ନାଇଁ କରି, ହେଥିର୍ ଲାଗି ପାଣି ଟିକେ ଅଧିକା ଦେଇଦେଇଛେଁ କହୁନ୍ ତ। ଆଉ ଏଟାକେ ଫୁଟବାର୍କେ ଟିକେ ଛାଡ଼ିଦେମି କଭର୍ କରିକିନା, ମାନେ ତାର୍ ଫ୍ଲେଭରଟା ସେ ଭିତରେ ଭିତରେ ଏକା ରହେବା କଭର୍ କରିଦେଲେ କହୁନ୍ ତ, ସେଥିର୍ ଲାଗି କଭର୍ ଏକା ଆମେ କରିକି ରଖିଦେସିଁ ସବୁ ଜିନିଷ୍କେ। ଚିକି ଚିକିଡ଼ି, ଚିକି ଚିକିଡ଼ି। Hey, Mama. ପାପା, ପାପା, ଏ କେନ୍ତା ବାସ୍ନା ଦଉଛି କହ? ପନିର ଭଳିଆ ବାସ୍ନା ହଉଛି ନା? ସତ? ପନିର ଭଳିଆ ବାସ୍ନା ହଉଛି ନା? ଆସ, ଆସ, ଆସ। पापा को देखने के बाद ପାପା। ଅନ୍ଧ ପାପା, ମୋ ଅନ୍ଧ ପାପା। ପାପା, ପାପା ଚଲେ ଗଏ। ମାମା ଭିଡିଓକୁ ଦେଖିକରି ଟିକେ ସ୍ମାଇଲ୍ କରିଦଉଛି ନା ମାମା? ହସିଦେ ବେଟା ଟିକେ। ହେଇ, ହେଇ। ଲାଜି ହେଇଗଲୁ। ହେଇ, ହେଇ। ଆଉ କିଛି ବନାବି? କଣ ବନାବି? ଭିଡିଓ କରୁଛି ନା, ବନିଆ ଅବସ୍ଥା। ନାଇଁ, ଦେଖ, ତରକାରୀ, ମାନେ ଅଣ୍ଡା ତରକାରୀ ଆଉ ଡାଲି। ଟାଇମ୍ କେତେ କୁହ? 11:50। ଟିକେ ଭାବି ବରି ଛାଣିଦେମି ଆଉ। ବରି ଛାଣିଦେମି। ପାପଡ଼ ବରି। ବାପା। ଫିଲହାଲ ତ ହେଇଗଲାନ 5 ମିନିଟ୍, ତ ଚାଲୁନ୍ ଫିର୍ ଦେଖମା ଆମର ଅଣ୍ଡା ତରକାରୀଟା ରେଡ଼ି ହେଇଛେ କି ନି ଯେ। ଅଲମୋଷ୍ଟ ହେଇଯିବା ନ ବାଗିର୍ ଲାଗୁଛେ। ଆଉ ଫିଲହାଲ ତ ମୁଇଁ କିଚେନ୍ରେ ଅଛେ, ଦେଖି ଦଉଛେ ଆପଣମାନଙ୍କୁ। ଆଉ ତାପରେ ଡାଲି ରେଡ଼ି ହେଇଗଲାନ, ଭାତ ଏବେ ଛାନୁଛେଁ। ଆଉ ଗୋଟେ ବଡ଼ି ଛାନିଦେବି, ତାପରେ ଉଚୁମାକେ ଗୁଧାବି, ତାପରେ ସଲା। ଆକ୍ଚୁଆଲି ଲୋ ଫ୍ଲେମ୍ରେ ମୁଇଁ ଯେହେତୁ କରିଛେଁ। ୱା, ଦେଖି ଆସ, ଦେଖି ଆସ, କେନ୍ତା ସୁନ୍ଦର ଲାଗୁଛେ ହୋ। ଦେଖି ଆସ ନା ଗୋଟେ ଜିନିଷଟେ। କେତେ ଫୁଲିକି ଥିଲା ହୋ, ତମେ ତ ଇଏ ପୁରା ଫୁଲିକି ଥିଲା ଏଇ ଅଣ୍ଡା ସବୁ। ମଜା ଆଏ ତମର। ପନିର, ପନିର। ପନିର। ଅଣ୍ଡା ପନିର ଖାଇବୁ ରେ। ପନିର। ଗୋଟେ ଖାଇଦେବ ନା ଦେଖି। ନାଇଁ, ନାଇଁ, ଏବେ ଅଣ୍ଡା ନାଇଁ। ନାଇଁ, ଛାଡ଼। ତ ଫାଇନାଲି ରେଡ଼ି ହେଇଗଲା ଅଣ୍ଡା ତରକାରୀଟା। ଆଉ ତେଲ୍ ବହୁତ କମ୍ ଅଛି, କେନ୍ଜି କି ଦେଖ, ଯଦି କୌଣସି ଗୋଟେ ଜିନିଷ୍ ଛାନିଦେବ, ସେଇ ତେଲ୍ରେ ମାନେ ଯଦି ମାନେ ସବଜି ରାନ୍ଧବ କି କାଣା ଗୋଟେ ପଡ଼ିଯିବ ବୋଇଲେ ନା, ଟେଷ୍ଟ ଟିକେ ନାଇଁ ଆସବା ଲାଗ୍ସି। ମୁଇଁ ସେଥିର ଲାଗି ବେଶୀ ତେଲ୍ ନାଇଁ କରେନ, ଡାଇରେକ୍ଟ ବଡ଼ି ଏକା ଏଥି ଛାନିଦେବି। ଆଉ ମାନେ ଲଟକା ଲଟକି ନାଇଁ କରେନ ଆଉ କୌଣସି ତେଲ୍। ଆଉ ସାବୁଦାନା ବଡ଼ିଟା ନା ମୁଇଁ ଛୋଟ ଛୋଟ ପକେଇଥିଲି, ମାନେ ଚୁଡ଼ିର ସେପ୍ ଦେଇଥିଲି, ମାନେ କେଡ଼େ ଦୁଇ ଚାରିର ଚୁଡ଼ିର ସେପ୍ ଦେଇଥିଲି, ସେଥିର୍ ଲାଗି ଛୋଟ ଛୋଟ ହେଇଛେ। ବାକି ସାବୁଦାନା ବଡ଼ିଟା ବହୁତ ବଢ଼ିଆ ଲାଗୁଥିଲା, କେନ୍ଜି କି ଗୋଟେ ମସଲା ଟାଇପ୍ର ସାବୁଦାନା ବଡ଼ି ପକେଇଥିଲି, ସେଟା ବହୁତ ଟେଷ୍ଟି ଲାଗ୍ସି। ଆଉ ରବିବାର ଯେହେତୁ ଟିକେ ଜଲ୍ଦି ଜଲ୍ଦି ଖାଇବାର୍କେ ଆମେ ଟ୍ରାଏ କରସୁଁ, ବାକି ଦିନ ତ ଆମର୍ 1, 1:30 ବାଜି ଯାଏସି ହେନ୍ତି ବି। ତ ରବିବାର ଦିନ 12, 12:30 ତ ନାଇଁ, 12:30 ଭିତରେ ହିଁ ଖାଇବାର୍କେ ଟ୍ରାଏ କରସୁଁ କହୁନ୍ ତ। ଆଉ ସବୁଦିନ ଗୋଟେ ସମାନ ହିଁ କରୁଥିବ କେଁ କହେସନ୍ ଆମର୍ ସାର୍ ବି, ମାନେ ଏଇ ଦିନଟା ହେଲେ ଜଲ୍ଦି ହେଲେ ଖାଏମା କହେସନ୍। ତ ଏଇଟା ଥିଲା ରିଏଲି ବଡ଼ି ବଡ଼ା। ତ ମୋର୍ ରନ୍ଧା ବଢ଼ା ବି ସରିଗଲା। ଫିଲହାଲ ଯାଏସି ମୋର୍ କୁଡ଼ୁମାକେ ଗୁଧାବି ମୁଇଁ। ଆଉ ସେ ନା ମୋବାଇଲ୍ ଦେଖିଲେ ଏତେ ସ୍ମାଇଲ୍ କରୁଥିସି ମୋର୍ ଛୁଆ, ନାଇଁ କହନ। ସେଥିର୍ଲାଗି ସେ ମୋବାଇଲ୍ ଦେଖିଲେ ଟିକେ ଟିକେ ହସି ଦେବା। ତ ରେଡ଼ି ହେଇଗଲା, ମୋର୍ ବଡ଼ି ଛଣାଛୁଣି ବି ସରିଗଲା। ଆଉ ନା ଫାଇନାଲି ସରିଗଲା ରନ୍ଧା ବଢ଼ା, ଯାଏସି ପୁଚକୁକେ ଗୁଧାମି ଏବେ। ଆଉ ବଡ଼ିଟା ନା ଯେନ୍ ମୁଇଁ ଘରୁ ପକେଇ କରି ଆନିଥିଲି, ସେଇ ବଡ଼ିଟା ଏଖା ହେଲା। ଆଉ ବହୁତ ଦିନ ଖାଇଲୁନ, ଅଲମୋଷ୍ଟ 50% ଖାଇ ସାରିଲୁନ, ଆଉ କେତେ ଅଛି। ହେଲେ ଏଥର ଯଦି ମୁଇଁ ଖରା ଛୁଟିରେ ଯିମି, ଭାବୁଛେଁ କି ଆଉ ଗୁଡ଼ାକୁ ପକେଇକି ଆନବି। ଦେଖବା। ସାବୁଦାନା ବଡ଼ି ବେଶୀ ଭଲ୍ ଲାଗ୍ସି ନା ଚାଉଲ ବଡ଼ି ଅପେକ୍ଷା, କି ନି କହ ତ? ଇଟା ସାବୁଦାନା। ହେଟା ଚାଉଲ ବଡ଼ି। ସେ ଖାଇଲ ଯେନ୍ ହେଟା ସାବୁଦାନା ବଡ଼ି। ଏ ନୁନ୍ ଟିକେ ଲାଗିଛି। ହଁ, ହେଟା ତ ଭଲ୍ ଲାଗ୍ସି ଭାତରେ, ନୁନ୍ ଯେନ୍ ଲାଗିଯାଇଛେ। ତ ଭାବୁଛେଁ ଏଥର ଗଲେ ସାବୁଦାନା ବଡ଼ି ପକେଇକି ଆନବି। ଚାଉଲ ବଡ଼ି ପକେଇ କରି ଆନିଛେଁ, ସେଟା ଗୋଟେ ସେ ଫ୍ଲାୱାର୍ସ ଟାଇପ୍ର, ସେଟା ବି କରିବା କେବେ ଗୋଟେ, ମାନେ ଖାଇ ସାରିଲୁନ ସେଟା ବି, ମାନେ ଆଉ କେତେ ଅଛି। ତ ଗଲେ ଏଇଥର ଦେଖମା ଖରା ଛୁଟିରେ ଆନି ହେବା କି ପକେଇକିନା ଯିମୁ କି କାଣା ଯେ, ସେଟା ତ ଡିସାଇଡ୍ ନାଇଁ କରବା କଲି। ଛୁଟି ଛୁଟା ହେଲା ଘରକେ, ମାନେ ଯିବାଟା ତ ଏମିତି ଯିବ ଯେ, ରହେବାର ପ୍ଲାନିଂ ଅଛି କି ନି, ରହେଲା ଯାଇକିରି ସେ ସବୁ କରି ଅଛି, ନାଇଁ ରହବ ବୋଲେ କରି ଆଉ କିଏ ତମକୁ ସଡ଼ନ୍ ଦେବା କେଁ? ବାକି କରିଦେସନ୍ ଯେ, ସଡ଼ନ୍ ଆମେ ବେଲେ ଟିକେ ଶୁଖବାର୍ ଟାଇମ୍ ଲାଗ୍ବା। ବାକି ଖରା ମାସ ହେଇଗଲେ, ଖରା ମାସେ ସେ ସବୁ ବରି ଭଲ୍ ଲାଗ୍ସି କେଁ ଯେ, ମାନେ ଖରା ମାସେ ଟିକେ ଶୁଖି ପାରସି ନା ବାକି ମାସର ଅପେକ୍ଷା। ପାପା। ଚାଲ, ପୁଚକୁଣ୍ଡ ମା ଗାଧିବ ମାମା, ଚାଲ। ପୁଚକୁ ମାମା ଗାଧିବ।